ଆର୍ ଗୁଟେ ମିନି ବ୍ଲଗରେ ଆପଣ ମାନକେ ସ୍ୱାଗତ। ଜୁହାର ଜୟ ମା ମାଣିକେଶ୍ୱରୀ। ଆଜି ମୋର୍ ଦୁକାନରେ ମୁଇଁ କେନ୍ତା କରି ଚାଟ୍ ବନାସି, କେନ୍ତା ବେପାର ହେସି, କାଣା ସବୁ ଜାନମା। ଖରା ମାସ ଆସଲେ ଭାଇ ଗରମ ଜିନିଷ କିଏ ବି ଖାଇବାକେ ପସନ୍ଦ ନାଇଁ କରନ୍। ହେଥିର୍ ଲାଗି ଖରା ମାସେ ଚାଟ୍ ଟିକେ ଲୋ ରେ ଚାଲସି। ଲୋକ୍ ବାକ୍ ନାଇଁ ଆଏବାର୍, ମାର୍କେଟ ବି ଖାଲି ଖାଲି ଲାଗୁଛେ। ମୋର୍ ଦୁକାନେ ହେନ୍ତା ଲୋକ୍ ବି କିଏ ନାଇଁ ଆସତେ, ହେଥିର୍ ଲାଗି ମୁଇଁ ଇଟା ବସିଛେଁ। ଟିକେ ଗଲା ପରେ ଛୋଟିଆ ଭାଇ ଗୁଟେ ଆର୍ ବହେନ୍ ଗୁଟେ ଆସନ୍। ଛୋଟିଆ ଭାଇ ଆର୍ ବହେନ୍ ଆସନ୍ ଆର୍ ଦୁଇଟା ଚାଟ୍ ମାଗସନ୍। ଚାଲ, ମୁଇଁ କେନ୍ତା କରି ଚାଟ୍ ବନାସି, ମୋର୍ ଚାଟ୍ ରେ କାଣା ପଡସି ଦେଖମା। ମୁଇଁ ବନାସି 20 ଟଙ୍କିଆ ଚାଟ୍, ମୋର୍ ଚାଟ୍ ରେ ପଡସି 21ଟା ଜାକ୍। ଚାଟ୍ ବନେଇ ବୁନା ସାରଲା ପରେ ଇ ଛୋଟିଆ ଭାଇକେ ଆର୍ ବହେନକେ ଦେଲି। ଚାଲ, ମୋର୍ ଦୁକାନେ କାଣା କାଣା ମିଲସି, କାଣା କାଣା ମୁଇଁ ବନାସି ସବୁ କହିବି। ମୋର୍ ଦୁକାନେ ଭାଇ ମୁଇଁ ବନାସି ଚାଟ୍, ମକା ଚିପ୍ ଆର୍ ଭେଲପୁରୀ। ଯେ ଯେ ଚାଟ୍ ଆର୍ ମକା ଚିପ୍ ଭେଲପୁରୀ ଖାଇବାକେ ଚାହୁଁଛ, ମୋର୍ ଦୁକାନକେ ଭିଜିଟ କରିପାର। ମୋର୍ ଦୁକାନ 1.5 ଘଣ୍ଟା କି 2 ଘଣ୍ଟା ଲାଗ୍ସି। ମୋର୍ ଦୁକାନ ଦୁକିନ ସରେଇ ସାରଲା ପରେ ରିଙ୍କୁ ଦା ପାଖନୁ ଇଟା କୁରକୁରି ନଉଛେଁ। ମୋର୍ ଦୁକାନ ଦୁକିନ ସରେଇ ସାରଲା ପରେ ଇଟା ଠେଲା ଧରିକରି ଘରକେ ଯାଉଛେଁ। ଇ ଭିଡିଓ ନେ ଏତ୍କି, ଆର୍ ଗୁଟେ ଭିଡିଓ ଦେଖାମା। ବାଏ ବାଏ।